ତ ଆପଣମାନେ ବି ଜାନି ସାରିଥିବେ ଯେ କାଲିଆ ପୋର୍ଟାଲରେ ଗୁଟେ ନୂଆ ଅପଡେଟ୍ ଆସିଛେ, ଯେନ୍ଟା କି ଅନଲାଇନ୍ ଗ୍ରିଭେନ୍ସ। ସେଟା ପହିଲିନୁ ଥିଲା, କିନ୍ତୁ କିଛି ଦିନ ଲାଗି ସରକାର ବନ୍ଦ କରିଦେଇଥିଲେ, ଆପଣମାନେ ବି ଜାଣିଛନ୍। ତ ସେଟା ଅକ୍ଟୋବର 26ରୁ ଆରମ୍ଭ କରିଦେଇଛନ୍, ଆଉ ସେପ୍ଟେମ୍ବର 25 ପର୍ଯ୍ୟନ୍ତ ସେଟା ପୁଣି ଅନ୍ କରିଦେଇଛନ୍। ତ ଆପଣମାନେ ଜାନି ନେବା ନିହାତି ଦରକାର, କାଁ ହେଲେ ଯେ ବୋଇଲେ ଆପଣ ନ୍ୟୁଟା ଆପ୍ଲାଏ କରିପାରବେ। ତାର ସହିତ ଆପଣ ଗୁଟେ ଦୁଇଟା କିସ୍ତି ପାଇକରି ଯଦର ବି ଅଟକି ଯାଇଛେ ଆପଣଙ୍କର ବାଲାନ୍ସ, ହେଲେ ବି ଆପଣମାନେ ବି ସେଟା ଫେର୍ ଏକା ଅନଲାଇନ୍ ଗ୍ରିଭେନ୍ସ ପକେଇ ପାରବେ। ତ ସେଥିରେ କିଛି ନୂଆ ଅପଡେଟ୍ସ ଆସିଛେ, ତ ଇ ଭିଡ଼ିଓରେ ପୁରା ସମ୍ପୂର୍ଣ୍ଣ ତଥ୍ୟ ଜାନମା। ତ ନମସ୍କାର, ମୁଇଁ କାର୍ତ୍ତିକ, ମୋର୍ ଚ୍ୟାନେଲ୍ ସିକେଆର ଇନଫରମେସନ୍ କାର୍ତ୍ତିକ ଦାସରେ ଆପଣମାନକେ ସ୍ୱାଗତ ଜଣାଉଛେଁ। ତ ପୁରା ସମ୍ପୂର୍ଣ୍ଣ ଅପଡେଟ୍ କାଣା, ଆସୁନ୍ ଜାନମା। ତ ଦେଖୁନ୍, ଅପଡେଟ୍ ବୋଇଲେ ଦେଖୁନ୍, ଆଗରୁ ଯେନ୍ ଥିଲା ଆମର୍ ଆଧାର ନମ୍ବର ଦେଇକରି, ଆମେ ଖାଲି ଆଧାର ନମ୍ବର ଦେଇକରି ଆମେ ଅନଲାଇନ୍ ଗ୍ରିଭେନ୍ସ ପକଉଥିଲା। କିନ୍ତୁ ସରକାର ଇହାଦେ ଗୁଟେ ନୂଆ ଅପଡେଟ୍ଟେ ଦେଇଛନ୍, ଯେନ୍ଟାକି ଗୁଟେ ରାସନ କାର୍ଡ଼ରେ ଜଣେ ହିଁ କାଲିଆ ଯୋଜନା ପାଇପାରବା, ମାନେ ଗୁଟେ ଫ୍ୟାମିଲିର ଜଣେ ହିଁ ପାଇପାରବା। ତ ସେଥିର ଲାଗି ସେମାନେ ସେଥିରେ କାଣା କରାହେଇଛେ କି ଆମର୍ ଆଧାର କାର୍ଡ଼ ସହିତ ରାସନ କାର୍ଡ଼ର ମଣ୍ଡାଟୋରି କରାହେଇଛେ ବା ଦିଆହେଇଛେ। ତାର୍ ସହିତ ଆର୍ ଗୁଟେ ଅପଡେଟ୍ କାଣା କି ଯେନ୍ ଆଧାର କାର୍ଡ଼ ବି ଦେବେ, ସେଥିରେ ଆପଣଙ୍କର ମୋବାଇଲ ନମ୍ବର ଲିଙ୍କ ହେଇଥିବା ନିହାତି ଜରୁରୀ ହେ। ତାହା ହେଇଥିଲେ ଯାଇକରି ଆପଣ ଅନଲାଇନ୍ ଗ୍ରିଭେନ୍ସ ବା ନୂଆଟା ଆପ୍ଲାଏ କରିପାରବେ, ହେଲା। ଆରୁ ଅନଲାଇନ୍ ସେଣ୍ଟର ମାନକେ ଯିବେ, ଆଜ୍ଞା ମୋରଟା ନି ହଉଛେ, ଆଜ୍ଞା ମୋରଟା ନି ହଉଛେ, ମୋର୍ ଫ୍ୟାମିଲିଟା ଟିକେ ବନେଇ ଦଉନ୍, ମୋରଟା ଆସୁଛେ, ଇ ସିଷ୍ଟମ୍ କରବେ ବେଲେ ସେଟା ଭୁଲ୍ ହେ। କାଁ ହେଲା ଯେ ବୋଇଲେ ମୁଇଁ ଆଗରୁ ଆପଣଙ୍କୁ କହୁଛେଁ, ଗୋଟିଏ ରାସନ କାର୍ଡ଼ରେ ଜଣେ ହିଁ ପାଇପାରବେ। ରାସନ କାର୍ଡ଼ରେ ଟାଇପ୍ କରିଦେଲା ପରେ ନମ୍ବର, ଫ୍ୟାମିଲି ଡିଟେଲ୍ସ ହିଁ ବାହାରି ଯାଏସି। ତ ଆପଣ ଭୁଲ୍ ନାଇଁ କରୁନ୍, ଗୁଟେ ରାସନ କାର୍ଡ଼ରେ ଜଣେକର ହେବା, ଲୋଭ୍ ନାଇଁ କରିକରି। ଯଦି ବି ଆପଣ ଜଣେ ବି ନାଇଁ ପାଇବା, ଗ୍ରିଭେନ୍ସ ପକେଇ ପାରବେ, ହେଲା, ଗ୍ରିଭେନ୍ସ ପକେଇ ପାରବେ। ଆର୍ ଆପଣଙ୍କର ନିଜର ଷ୍ଟାଟସ୍ କେନ୍ତା ରହିଛେ, ସେଟା ବି ଦେଖିପାରବେ। ତାର୍ ସହିତ କେତେ ଜଣଙ୍କର କିସ୍ତି ଆସିଥିସି, ଶୋ କରୁଥିସି, କିନ୍ତୁ ନି ମିଲିଥାଏ। ତ ସେ ପରିସ୍ଥିତିରେ ଆପଣ କାଣା କରବେ କି ଷ୍ଟାଟସ୍ ଲିଙ୍କରେ ଯାଇକରି ଚେକ୍ କରବେ। ପ୍ରଥମରୁ ଯେନ୍ ବ୍ୟାଙ୍କ ଆକାଉଣ୍ଟ ଲିଙ୍କ ଥିଲା, ସେହି ବ୍ୟାଙ୍କ ଆକାଉଣ୍ଟରୁ ନି ପଡ଼ିକରି ଅନ୍ୟ ବ୍ୟାଙ୍କ ଆକାଉଣ୍ଟରେ ବି ପଡ଼ୁଥିସି, ହେନ୍ତା ବି ହେସି ଜଣେ ଜଣଙ୍କରଟା। ସେତାର ସବୁ ବି ମୁଇଁ ଆପଣମାନକେ ଦେଖାମି। ତ ଆପଣ ହେ ହିସାବରେ ଟିକେ ଚେକ୍ କରବେ କି ଆପଣଙ୍କର ଅନ୍ୟ ଆକାଉଣ୍ଟରେ ତ ନାଇଁ ପଡ଼ବାର୍। ଯଦି ପଡ଼ିଛେ ବେଲେ ଭଲ୍ କଥା, ଯଦି ନାଇଁ ପଡ଼ବାର୍ ଆର୍ ଶୋ କରୁଛେ ବେଲେ ଆପଣ ଅନଲାଇନ୍ ଗ୍ରିଭେନ୍ସ ଦେଇପାରବେ ଯେ ମୋରଟା ନି ପଡ଼ବାର୍, ମୁଇଁ ଯୋଗ୍ୟ ଏ ବୋଲିକରି ଆପଣ ଅନଲାଇନ୍ ଗ୍ରିଭେନ୍ସ ଦେଇପାରବେ। ତ ଜଲ୍ଦି ଟିକେ କରୁନ୍, କାଁ ହେଲା ଯେ ବୋଇଲେ ସେପ୍ଟେମ୍ବର 25 ତକ୍ ଯେହେତୁ ଅଛେ, ହୁଏତ ସେଟା ଫେର୍ କ୍ଲୋଜ୍ ହେଇଯାଇପାରେ କିମ୍ବା ସରକାରଙ୍କ ମର୍ଜି, ସେମାନେ ଚାହିଁବେ ବେଲେ ସେ ଆଗକେ ବଢ଼େଇ ପାରବେ। କିନ୍ତୁ ଇହାଦେ ଆପଣ ସେ ହିସାବରେ କରୁନ୍। କିନ୍ତୁ ମନେ ରଖୁନ୍, ଆଧାର କାର୍ଡ଼ରେ ମୋବାଇଲ ନମ୍ବରଟା ଲିଙ୍କ ହେଇଥିବାର ନିହାତି ଜରୁରୀ ଅଟେ। ତାହେଲେ ଯାଇକରି ଆପଣ ନୂଆଟା ଆପ୍ଲାଏ କରିପାରବେ ବା ଗ୍ରିଭେନ୍ସ ଦେଇପାରବେ। ଆର୍ ଗୁଟେ ଫ୍ୟାମିଲିର, ମାନେ ଗୁଟେ ରାସନ କାର୍ଡ଼ରେ ଗୁଟେ ହିଁ କାଲିଆ ଯୋଜନାର ଆପ୍ଲାଏ କରିପାରବେ। ତ ସେଥିର ଲାଗି ଭୁଲ୍ ନାଇଁ କରୁନ୍, ଆରୁ ଭୁଲ୍ ଲୋକଙ୍କ ସଙ୍ଗତରୁ ପଡ଼ିକରି ଅନଲାଇନ୍ ସେଣ୍ଟରରେ ଯାଇକରି ଆପଣ ଦୁଇଟା ତିନିଟା ଆପ୍ଲାଏ ନାଇଁ କରୁନ୍। ତ ଆସୁନ୍, କେନ୍ତା କରି ଆପ୍ଲାଏ କର୍ମା ସେ ବି ବାବଦରେ ଆସୁନ୍ ଭିଡ଼ିଓରେ ଆଗକେ ଯାଉନ୍। କରି ନୂଆ ନୂଆ ଭିଡ଼ିଓ ଦେଖିବା ପାଇଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କୁ ସବସ୍କ୍ରାଇବ୍ କରନ୍ତୁ। ପହେଲା ଗୁଗଲ୍ କ୍ରୋମ୍ ବ୍ରାଉଜର୍ ଓପନ୍ କରୁନ୍। ସର୍ଚ୍ଚ ବାର୍ରେ ଟାଇପ୍ କରୁନ୍ କାଲିଆ ଯୋଜନା। ପହଲି ୱେବସାଇଟ୍ରେ ଓକେ କରୁନ୍। kalia.odisha.gov, ସେନେ ଓକେ କଲା ପରେ ଆପଣଙ୍କୁ ନୂଆ ଇଣ୍ଟରଫେସ୍ଟେ ଖୁଲି ଆସ୍ବା। ଦେଖୁନ୍, ଗ୍ରିଭେନ୍ସଟା 25/9/2021ରୁ 25/10/2021 ତକ୍ ହେଇଛେ। ତ ସେ ପହିଲରେ ବାଇ ମିଷ୍ଟେକ୍ କହିଦେଇଛେ। ତାପରେ ଉପରେ ଦେଖୁନ୍, ଏଟା ଅନଲାଇନ୍ ଗ୍ରିଭେନ୍ସ ଆପ୍ଲିକେସନ୍ ଫର୍ମ ଅଛି, ମୁଇଁ ଆପଣଙ୍କୁ ଦେଖଉଛେଁ। ତ ସେହି ଜାଗାରେ ଆପଣ କ୍ଲିକ୍ କରବେ। ତ ଯେନ୍ମାନେ ବି ଦୁଇ କିସ୍ତି, ତିନ୍ କିସ୍ତି ପାଇକରି ଅଟକି ଯାଇଛେ, ସେମାନେ ବି ଗ୍ରିଭେନ୍ସ ଦେଇପାରବେ। ତାର୍ ସହିତ ନୂଆଟା ଆପ୍ଲାଏ କରିପାରବେ, ଯେନ୍ମାନେ ନି କରି। ତ ଏଥିରେ ଅପଡ଼େଟ୍ ଯେନ୍ଟା ଆସିଛେ, ଏଇଟା ଦେଖୁନ୍, ଆଧାର ସହିତ ମୋବାଇଲ୍ ନମ୍ବର ଲିଙ୍କ୍ ଥିଲେ ଯାଇକରି ଆପଣ ଆପ୍ଲାଏ କରିପାରବେ ବା ଗ୍ରିଭେନ୍ସ ଦେଇପାରବେ। ତ ଆପଣଙ୍କର ଆଧାରରେ ମୋବାଇଲ୍ ନମ୍ବର ଲିଙ୍କ୍ ରହିବା ନିହାତି ଜରୁରୀ ଏ। ତାର୍ ସହିତ ପ୍ରଥମେ ତ ଆଧାର କାର୍ଡ଼ରେ ହିଁ ହେଇଯାଉଥିଲା, କିନ୍ତୁ ବର୍ତ୍ତମାନ ଇହାଦେ ରାସନ କାର୍ଡ଼ ସହିତ ସଂଯୋଗ କରବାର୍ ପଡ଼ୁଛି। ତ ଗୋଟିଏ ରାସନ କାର୍ଡ଼ରେ ମାନେ ଗୋଟେ ଫ୍ୟାମିଲିକେ ମିଲବା ଗୋଟିଏ କାଳିଆ ଯୋଜନା। ତ ଗୁଟେ ଘରର୍ ଦୁଇ ଲୋକ୍, ତିନ୍ ଲୋକ୍ ଯେନ୍ ଆପ୍ଲାଏ କରୁଥିଲେ, ସେ ସିଷ୍ଟମ୍ ନି ହେଇପାରେ ଇହାଦେ। ସେଥିର ଲାଗି ରାସନ କାର୍ଡ଼ ଦିଆହେଇଛି। ତ ମୁଇଁ ଇନ ପ୍ରୋସେସ୍ କରିକରି ଦେଖେଇ ଦଉଛେ ଆପଣକେ। ତ ଆପଣ ଧ୍ୟାନ ଦେବେ, ଯେନ୍ ଆଧାରରେ ମୋବାଇଲ୍ ନମ୍ବର ଲିଙ୍କ୍ ଅଛେ, ସେଟା ହିଁ ଦେବାର୍ ଲାଗି ଚେଷ୍ଟା କରବେ। ତାପରେ ଇନ ପ୍ରୋସିଡ୍ ଉପରେ କ୍ଲିକ୍ କରବେ। ଏଟା ଦେଖୁନ୍, ପ୍ରୋସିଡ୍। ଏଟା ଆଧାରରେ ମୋବାଇଲ୍ ନମ୍ବର, ଯେନ୍ ଆଧାରରେ ମୋବାଇଲ୍ ନମ୍ବର ଲିଙ୍କ୍ ଅଛେ, ସେଟା ହେଲେ ଯାଇକରି ଆପଣ ଗ୍ରିଭେନ୍ସ ବା ନୂଆଟା ଆପ୍ଲାଏ କରିପାରିବେ। ତ ପ୍ରୋସେସ୍ କରୁ। ତାପରେ ଇନ ଦେଖୁନ୍, ଆଧାର ନମ୍ବର ମାଗଲା, ତାର୍ ସହିତ ରାସନ କାର୍ଡ଼। ତ ମୁଇଁ ଗୁଟେ ଆଧାର ନମ୍ବର ଦେଇକରି ଦେଖଉଛେଁ ଆପଣମାନକେ। ତାପରେ ଇନ ରାସନ କାର୍ଡ଼, ରାସନ କାର୍ଡ଼ ଦେଲା ପରେ ଇନ ସବମିଟ୍ କରିଦେବେ। ସବମିଟ୍ କରିଦେଲା ପରେ ଇନ ପୁରା ଫ୍ୟାମିଲିର ଡିଟେଲ୍ସଟା ପଲେଇ ଆସୁଛେ। ତ ଗୁଟେ ଫ୍ୟାମିଲିରେ ଜଣେ ହିଁ ପାଇପାରବେ। ତ ରାସନ କାର୍ଡ଼ରେ ଏତ୍କି ଲୋକ୍ ଅଛନ୍ ବୋଲି ଇଟା ଡିଟେଲ୍ସ ବାହାରି ଯାଉଛେ। ତ ଜଣେ ହିଁ ଆପ୍ଲାଏ କରିପାରବେ, ବାକି ଇନ୍ଏଲିଜିବଲ୍ ବୋଲିକରି ଇନ ଦେଖେଇ ଦଉଛେ। ତ ଆପଣ ବି ସେ ଭୁଲ୍ ନାଇଁ କରୁନ୍। ଆପଣଙ୍କର ପରିବାରର ଜଣେକର ନାଁରେ ହିଁ ଆପଣ ଆପ୍ଲାଏ କରବାର୍ ଲାଗି ଚେଷ୍ଟା କରୁନ୍। ଆରୁ ସମୟ ତ ବହୁତ କମ୍ ଅଛେ, ସେଥିର ଲାଗି ଆପ୍ଲାଏ ମାନେ କରିଦଉନ୍। ତାପରେ ଇନ ଟ୍ରାକ୍ ଷ୍ଟାଟସ୍ ଅଛେ, ଦେଖୁନ୍, ଇନ ଓକେ କଲା ପରେ ଆପଣ ଟ୍ରାକ୍ କରିପାରବେ। ତ ଇନ ମୁଇଁ ଗୁଟେ ଟ୍ରାକ୍ କରିକରି ଦେଖଉଛେଁ, ଇନ ଆଧାର ନମ୍ବର ଦେଇକରି। ତ ଆପଣଙ୍କରଟା କେନ୍ କାରଣରୁ ରିଜେକ୍ଟ ହେଲା ବା କାଣା ହେଲା, ଇନ ଟ୍ରାକ୍ କରିଦେବେ ବେଲେ ଷ୍ଟାଟସ୍ ଜାନିପାରବେ, ଷ୍ଟାଟସ୍ଟା ଚେକ୍ କରିଦେଲେ। ତ ମୁଇଁ ଇନ ଗୁଟେ ଦେଖେଇ ଦଉଛେଁ। ତ ଇନ ଗୁଟେ ଦେଖେଇ ଦେଇଛେ, ଦେଖୁନ୍, ତଲେ ସବକରୁ। ତ ଇ ଫ୍ୟାମିଲିର ସେମ୍ ଜଣେ ଅନ୍ୟ ଜଣେ ପାଉଛନ୍, ସେଥିର ଲାଗି ଇ ଜଣେଟା ଇନ୍ଏଲିଜିବଲ୍ ବୋଲି ଇନ ରିଜେକ୍ଟ ହେଇଯାଇଛେ। ତ ସେଇ ପ୍ରକୃତି ଆପଣ ଦୁଇ ଜଣ ତିନି ଜଣଙ୍କରଟା ଆପ୍ଲାଏ ନି କରବେ, ଗୁଟେ ପରିବାରର ଜଣେକର ନାଁରେ ହିଁ କରବେ, ବାରମ୍ବାର କୁହାଯାଉଛି। ତ ଇନ ଦେଖିଲେ ଷ୍ଟାଟସ୍। ତ ମୁଇଁ ଆପଣକେ କହିଥିଲି କି ଆର୍ ଗୁଟେ କରିକି ଦେଖୁଛେଁ କି ପ୍ରଥମ ବ୍ୟାଙ୍କ ଆକାଉଣ୍ଟ ଯେନ୍ଟା ଥିଲା, ସେଥିରେ ଚେଞ୍ଜ ହେଇଛେ। ତ କେନ୍ତା କରି ଚେକ୍ କରିପାରବେ, ସେଟା ମୁଇଁ ଆପଣକେ ବତଉଛେଁ। ଦେଖୁନ୍, ଗୁଟେ ଆଧାର ନମ୍ବରଟେ ମୁଇଁ ମାରି ଦଉଛେଁ। ଶୋ କରିଦେଲା ପରେ ଇନ ଦେଖୁନ୍, ତ ଏଇଟା ପଡୁଛେ। ତ ପହିଲି ଦେଖୁନ୍, ଗ୍ରାମୀଣ ବ୍ୟାଙ୍କରେ ପଡୁଥିଲା, ତାପରେ ଇହାଦେ ଷ୍ଟେଟ୍ ବ୍ୟାଙ୍କରେ ପଡୁଛେ। ତ ସେ ହିସାବରେ ବି ଆପଣ ଚେକ୍ କରିପାରବେ। ପହିଲି ଦେଖୁନ୍, ଉତ୍କଳ ଗ୍ରାମୀଣ ବ୍ୟାଙ୍କ ଥିଲା, ତାପରେ ବର୍ତ୍ତମାନ ଷ୍ଟେଟ୍ ବ୍ୟାଙ୍କରେ ପଡୁଛେ। ତ ଆପଣଙ୍କର ହେନ୍ତା ଦୁଇଟା ବ୍ୟାଙ୍କ ଆକାଉଣ୍ଟ ଅଛେ ବୋଇଲେ ହେନ୍ତା ବି ଚେକ୍ କରିଦେବେ। ଯଦି ଅଛେ ଆର୍ ପଡ଼ିଛେ ତ ଭଲ୍ କଥା, ଯଦି ନି ପଡ଼ି ବେଲେ କିଛି ଅସୁବିଧା ନାଇଁ, ଆପଣ ଗ୍ରିଭେନ୍ସ ପକେଇ ପାରବେ। ତ ଏନ୍ତା କରି ଆପଣ ଜାଣିପାରବେ। ତାର୍ ସହିତ ଲିଷ୍ଟରେ ବି ଆପଣ ନାଁ ଚେକ୍ କରିପାରବେ ବା ଡାଉନଲୋଡ଼୍ କରିପାରବେ ଆର୍ ଦେଖିବେ। ତ ଇନ ଉପରେ ଦେଖୁନ୍, ବେନିଫିସିଆରୀ ଲିଷ୍ଟ ଅଛେ, ସେ ତାର୍ ଉପରେ କ୍ଲିକ୍ କଲା ପରେ ନିଜର ଡିଷ୍ଟ୍ରିକ୍ଟ ଦେଇଦେବେ, ତାପରେ ନିଜର ବ୍ଲକ୍ ଦେଇଦେବେ, ନିଜର ବ୍ଲକ୍ ଦେଲା ପରେ ନିଜର ପଞ୍ଚାୟତ ଦେଇଦେବେ। ନିଜର ପଞ୍ଚାୟତ ଦେଇଦେଲା ପରେ ଇନ ଦୁଇଟା PDF view କରିଦେଲା ପରେ ଦୁଇଟା PDF show କରୁଛେ ଦେଖୁନ୍। ତ ଏଇଟା ହଉଛେ ଲ୍ୟାଣ୍ଡଲେସ୍ ବା ଭୂମିହୀନ, ଆର୍ ଗୁଟେ ସ୍ମଲ୍ ମାଇଗ୍ରେସନ୍। ତ ଦୁଇଟା PDFକେ ଡାଉନଲୋଡ଼୍ କରି କରି ଆପଣ ଦେଖିବେ ଲିଷ୍ଟରେ ଆପଣଙ୍କର ନାଁ ଅଛେ କି ନାଇଁନ। ଏହିପରି ନୂଆ ନୂଆ ଭିଡ଼ିଓ ଦେଖିବା ପାଇଁ ଆମ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ।